ନମସ୍କାର ଦର୍ଶକ ବନ୍ଧୁ, ଜୟ ହିନ୍ଦ, ଜୟ ମା ସମଲେଇ। ମୁଇଁ ଡକ୍ଟର ରାମଚନ୍ଦାନୀ। ମହତ୍ୱପୂର୍ଣ୍ଣ ପ୍ରସଙ୍ଗ, ଅନ୍ୟାୟ ହେସି, ଅତ୍ୟାଚାର ହେସି, କିଛି ଲୋକ୍ ତାହାକେ ସହ୍ୟ କରି ଯାଏସନ୍, ସହି ଯାଏସନ୍, କିନ୍ତୁ ପ୍ରକୃତି ସମସ୍ତଙ୍କର ସମାନ ନାଇଁ ଥାଏ। ମୋର୍ ପ୍ରକୃତି ମତେ ଚୁପ୍ ରହେବାର୍ ଲାଗି ବୋଧେ ସୃଷ୍ଟି ନାଇଁ କରି। ମୋର୍ ପ୍ରକୃତି ମତେ ଅନ୍ୟାୟ, ଅତ୍ୟାଚାର ବିରୁଦ୍ଧରେ ଲଢ଼ବାର୍ ଲାଗି ପ୍ରେରିତ କରସି। ତ ମୋର୍ ପ୍ରକୃତିକେ ନେଇକରି କିଛି ଲୋକଙ୍କୁ ହୁଏତ ଆପତ୍ତି ହେଇପାରେ, କିନ୍ତୁ ଆପତ୍ତି ହେଲେ ବି ମୋର୍ ସ୍ୱଭାବ, ମୋର୍ ଚରିତ୍ର ମୁଇଁ ପରିବର୍ତ୍ତନ ନାଇଁ କରିପାରେ। କିଛି ଡାକ୍ତର ବନ୍ଧୁ ହୁଅନ୍ତୁ, କିଛି ସମାଜସେବୀ ହୁଅନ୍ତୁ କି କିଛି ନେତା ହୁଅନ୍ତୁ, ସମସ୍ତଙ୍କୁ ମୋର୍ ଉପରେ କିଛିଟା ଆପତ୍ତି ହେଇପାରେ। କିଛି ନର୍ସିଂ ହୋମର ମାଲିକ ବି ହଉ କି ଅନ୍ୟ କୌଣସି ବ୍ୟକ୍ତି ହଉ, ମୋର୍ ଉପରେ ତାଙ୍କର ଆପତ୍ତି ହେଇପାରେ। କିନ୍ତୁ ସେ ଆପତ୍ତିକେ ନେଇକରି ମୁଇଁ କୌଣସି ଭାବରେ ଦୁଃଖୀ ନୁହେଁ। ମୁଇଁ ମୋର୍ ଷ୍ଟେଟମେଣ୍ଟଟା ସବୁବେଲେ ଭାବି ଚିନ୍ତିକରି ଦେସି। ମତେ ଆପଣ ନାଇଁ ଭାବବେ କି ଗରିବ ଦୁଃଖୀମାନଙ୍କର ଉପରେ ଅତ୍ୟାଚାର ହେବା ଆଉ ବରଦାସ୍ତ କରମି। ମୁଇଁ କୌଣସି ଦଳର ନେତା, ଚାମଚା ନୁହେଁ ଯେ ମତେ ଆପଣ ଅଟକେଇ ପାରବେ। ମୁଇଁ ବ୍ୟବସ୍ଥା ବିରୁଦ୍ଧରେ ଲଢ଼େଇ କରିଛେଁ, ଯେ କି ସଚ୍ଚୋଟତାକେ ନେଇକରି ଲଢ଼େଇ କରି ଆସିଛେଁ। ଜେଡିଏ ଆନ୍ଦୋଳନ ଟାଇପରୁ ରୋଗୀମାନଙ୍କର ସ୍ୱାର୍ଥକେ ନେଇକରି ଆନ୍ଦୋଳନ କରିଥିଲି। କେବେ ବି କାହାକେ ଡରି ନାହିଁ। ତ ମୁଇଁ କାହାକେ ଡରମି କାଣା? ମୋର୍ ଜବାବ ତ ମୋର୍ ଜନତା ଦେବା, ଯାହାର ସ୍ୱର ହେଇଛେଁ ମୁଇଁ, ଯାହାର ସ୍ୱର ହଉଛେଁ, ଯେନ୍ ଗରିବ ଲୋକମାନେ ସ୍ୱର କହି ନାଇଁ ପାରବାର୍, ତାଙ୍କର ସ୍ୱର ହେଇଛେଁ। ଯେତେବେଲେ ଗୁଟେ ଲାଶଟେ ଯିବାର୍ ଲାଗି ପଇସା ନି ଥାଏ, ସେତେବେଲେ ତାହାକେ ମିଲବାର ସୁବିଧା ମିଲେନି, ତାର୍ ଲାଶକେ ନେବାର୍ ଲାଗି ତାର୍ ପାଖେ ପଇସା ନି ଥାଏ, ସେ ସମୟରେ ମୁଇଁ ପ୍ରସ୍ତୁତ ରହେସି। ସେତେବେଲେ ମୁଇଁ ଲୋକଙ୍କୁ ସମାଲୋଚନା କରସି। ଯେ ଯେନ୍ କାମ କରବା କଥା ନାଇଁ କରବା, ଡେଫିନେଟଲି ମୁଇଁ କହେମି। ଯଦି ମୁଇଁ ବି ମୋର୍ କାମ ନାଇଁ କରବା ଠିକ୍ ହିସାବେ, ମତେ ବି ଆପଣ ଆରୋପ ଲଗେଇ ପାରବେ। କିନ୍ତୁ ନର୍ସିଂ ହୋମ ଯଦି ଆପଣ ଲୁଟୁଥିବେ ଆଉ ମୁଇଁ ସହୁଥିମି ବେଲେ ମୁଇଁ ଭଲ୍ ଲୋକ୍ ହେଇପାରେ। ମୁଇଁ ଆପଣଙ୍କର ଲାଗି, ସମସ୍ତଙ୍କର ଲାଗି ଭଲ୍ ଲୋକ୍ ହେଇପାରେ। ମତେ ବଡ଼ ବଡ଼ିଆ ଲୋକମାନେ ଖରାପ କହିପାରନ୍ ଯେ ଇ ଲୋକଟା କାହେଲେ ଯେ ସ୍ୱର ଉତ୍ତୋଳନ କରୁଛି, ତାର କାଁ ପଡ଼ିଛି ବୋଲିକିରି। ଆରେ ବାବୁ, ମୋର୍ କିଛି ଯାଏ ଆସେ ନାହିଁ, କିନ୍ତୁ ମୁଇଁ ସେନ୍ତା ଘରୁ ଆସିଛେଁ ଯେନ୍ ପରିବାରଟା ଖାଇବାର ମୁଠେକେ ମିଲବାର ତକଲିଫ ହଉଥିଲା, ସେ ପରିବାରରୁ ଆସିଛେଁ। ସେଥିର୍ ଲାଗି ମୁଇଁ ସେ ଦରଦକେ ଜାନି ପାରିଛେଁ ବଲିକରି ମୁଇଁ ବାରମ୍ବାର ଉତ୍ତର ଦେଇ ଆସୁଛେଁ। କିନ୍ତୁ ନାଇଁ ଭାବୁନ୍ କି ମୁଇଁ ଚୁପ୍ ବସବା ଲୋକ୍ ହେଁ, କାହାକେ ଡରିନି। ଦଲାଲ ମାନଙ୍କର ଏଗେନଷ୍ଟରେ କହୁଛେଁ, ମୁଇଁ ଖରାପ ଲୋକ୍ ହେଇପାରେ, ସବୁ ଦଲାଲ ମତେ ସମସ୍ତେ ମିଶିଯିବ। ସବୁ କୁଜି ନେତା ମାନଙ୍କର ଅସୁବିଧା ହଉଛେ, କୁଜି ନେତା ମାନେ ଯେନ୍ ମାନେ ବଟି ଆଦାୟ କରୁଥିଲେ ତାଙ୍କର ଅସୁବିଧା ହଉଛେ, ସେଥିରେ ସେମାନେ ମୋ ବିରୁଦ୍ଧରେ ପ୍ରଚାର କରବେ। ମତେ କହୁଛନ୍ ଟଙ୍କିକିଆ ଡାକ୍ତର। ଆରେ ବାବୁ, ଟଙ୍କିକିଆ ଡାକ୍ତର ହେବାର୍ ଲାଗି ବଡ଼ ପ୍ରଶସ୍ତ ହୃଦୟ ଥିବାର କଥା। ଗୋଟେ ମେଡିକାଲ କଲେଜର ଆସିଷ୍ଟାଣ୍ଟ ପ୍ରଫେସର, ସଡ଼କ ଛାପ କି ଝୋଲା ଛାପ ଡାକ୍ତର ନୁହେଁ। ଗୋଟେ ଅଲ୍ ଇଣ୍ଡିଆ ର୍ୟାଙ୍କ 2, ଅଲ୍ ଇଣ୍ଡିଆ 2014ର ର୍ୟାଙ୍କ 2 ଡକ୍ଟର। ତମେ ନାଇଁ ଭାବ ମତେ ଯେ ମୁଇଁ ନଉଛେ, ମୋର ବଦାନ୍ୟତା ଏ, ମୋର ମାନେ ମଣିଷ ପଣିଆ ଏ ବୋଲିକି ମୁଇଁ ଲୋକଙ୍କୁ ମୋର ୱାନ୍ ଟୁପିରେ ଦେଖସି। କିନ୍ତୁ ତାର ଅର୍ଥ ନୁହେଁ ଯେ ମୋର ପାଠଟା ଏତେ ଶସ୍ତା। ମୋର ପାଠ ହଉଛେ ମହାନ, ଯାହାକେ ପଢ଼ବାର୍ ଲାଗି ମୁଇଁ ବର୍ଷ ବର୍ଷ ପରିଶ୍ରମ କରିଛେଁ। ଅଲ୍ ଇଣ୍ଡିଆ ସେକେଣ୍ଡ ର୍ୟାଙ୍କ ଥାଇକିରି ମୁଇଁ ବୁର୍ଲାରେ ଆଡମିସନ ନେଇଥିଲି। ତ ମୋର୍ କହେବାର୍ ମାନେ ହେଲା କି ମୁଇଁ ନର୍ସିଂ ହୋମର ମୁଁ ମାଲିକ ଏଗେନଷ୍ଟରେ ନୁହେଁ, ବଟ୍ ତାଙ୍କ ଲୁଟଖୋର ନୀତିର ଏଗେନଷ୍ଟରେ, ନେତାମାନଙ୍କର ମୁଇଁ ଏଗେନଷ୍ଟରେ ନାଇଁନ, କିନ୍ତୁ ତାଙ୍କର କରପସନର ଏଗେନଷ୍ଟରେ। ମୁଇଁ ଦଲାଲ ମାନଙ୍କର ଏଗେନଷ୍ଟରେ ଏଥିଲାଗି ଯେ ସେମାନେ ଗରିବ ଲୋକକେ ଚୁଷୁଛନ୍, ଶୋଷଣ କରୁଛନ୍, ସେଥିଲାଗି ମୁଇଁ ତାଙ୍କର ଏଗେନଷ୍ଟରେ। ମୋର୍ ନା ହେଲେ କାଁ ପଡ଼ିଛେ? ବାକି ଡାକ୍ତର ମାନେ ଆରାମସେ ରହୁଛନ୍, ତାଙ୍କର ଟେନସନ ନାଇନ, ତାଙ୍କର କମାନି କରୁଛନ୍, ପଇସା କମଉଛନ୍, ଆରାମରେ ରହୁଛନ୍, ତାଙ୍କର ମତଲବ ନାଇନ ପେସେଣ୍ଟ ସାଙ୍ଗେ। କିନ୍ତୁ ଆମେ ଯେହେତୁ ସମ୍ବେଦନଶୀଳ ବ୍ୟକ୍ତି ବୋଲି ଆମେ ପ୍ରତିକ୍ରିୟାଶୀଳ ହେସୁଁ। ୟାର ଅର୍ଥ ନୁହେଁ, ତମେ ନାଇଁ ଭାବ, ଏଟା ସାଧାରଣ ଜନତାର ସ୍ୱର ଏ। ମୁଇଁ ରିଏଲି କହୁଛେଁ ଗୋଟେ ଜିନିଷଟେ ଯେ ଜନତାର ସ୍ୱରକେ ଉଠାବାର ଲାଗି କେହି ନାଇନ। ଆପଣଙ୍କ କୌଣସି ନେତା ଆପଣଙ୍କ ସ୍ୱର ଉତ୍ତୋଳନ ନି କରବାର୍। ସ୍ୱାସ୍ଥ୍ୟ ବ୍ୟବସ୍ଥା ଯଦି ବିଗିଡ଼ି ଯାଉଛେ, ସ୍ୱାସ୍ଥ୍ୟ ବିଭାଗକେ ବିଧାନସଭାରେ କରବାର୍ ଲୋକ କେହି ନାଇନ ଉପସ୍ଥାପନା। ସବୁ ରାଜନୀତି ଚାଲିଛେ, ରାଜନୀତି ଚାଲିଥିବା, କିନ୍ତୁ ବାସ୍ତବରେ ଆମର ଭଳିଆ ଡାକ୍ତର ମାନେ ଉଠଉଛୁ ବୋଲିକିରି ଆପଣଙ୍କୁ ଅସୁବିଧା ହଉଛେ, ମୁଇଁ ଜାଣିଛେଁ। ଆପଣମାନେ ଭୋଟ ନେଲା ବେଲେ ନେଉଛନ୍ ଲୋକଙ୍କ ନୁ, କିନ୍ତୁ ମାନେ ଠିକ୍ ଟାଇମରେ ଆପଣ କିନ୍ତୁ ଲୋକଙ୍କୁ ସେଇ ନର୍ସିଂ ମାନଙ୍କ ଦଲାଲି କରୁଛନ୍ ଯଦି କହୁଛେଁ ବେଲେ ମୁଇଁ କିଛି ଭୁଲ ନାଇଁ କହବାର୍। ତଥ୍ୟଟା ମୁଇଁ ଯାହା ବି କହୁଛେଁ ଠିକ୍ ଠାକ୍ ମୁଇଁ ଅଙ୍ଗେ ନିଭେଇଛେଁ ବୋଲି ମୁଇଁ କହୁଛେଁ। ମୁଇଁ କୌଣସି ବ୍ୟକ୍ତିର ଚାମଚା ନୁହେଁ। ଭଗବାନ ମତେ ଏତିକି ଦେଇଛେ ଯେ ମୁଇଁ କାହାର ମାନେ ଅଣ୍ଡରରେ ରହିବାର ଲାଗି ନି ଚାହେଁ। ମୁଇଁ କେନ୍ସି ଅନ୍ୟ ଡକ୍ଟର ମାନଙ୍କ ଭଳିଆ ମୁଇଁ କୌଣସି ପ୍ରାଇଭେଟ ନର୍ସିଂ ହୋମ ନେଇ ଯିବାର ନା, କାହାନୁ ପଇସା ନଉଛେ ନା ମୁଇଁ ନାଇଁ। ମୁଇଁ ମାନେ ସବୁ ଡାକ୍ତରମାନଙ୍କୁ ନି କହବାର୍, ଯେଉଁ କିଛି ଡାକ୍ତର ମାନଙ୍କର ସେମାନେ କରୁଥିବେ ସେମାନେ ଦଲାଲି, କିନ୍ତୁ ଆମେ ସେ ଗୋଷ୍ଠୀର ନୁହଁ। କାହାକେ ଡରିନି, କାହାକେ ଖାତିର ନାଇଁ କରି। ମୋ ଜୀବନରେ ଯାହା ବି ବହୁତ ଡାକ୍ତର ଅଛନ୍ ଯେମାନେ କି ନିଜେ ପରିଶ୍ରମ କରୁଛନ୍, ଅନେଷ୍ଟଲି କାମ କରୁଛନ୍। ଆମେ ବି ସେଇ କାଟେଗୋରୀ ଡାକ୍ତର ହଉଁ ଯେ କି କାହାନୁ ଡରିନି ନା ଡରେନି। ଆପଣ ନାଇଁ ଭାବୁନ୍, ମୁଇଁ ଯେତେବେଲେ କହିଦେମି ମୋ ସ୍ୱରଟା ଉତ୍ତୋଳନ, ସ୍ୱରକେ କେ ଅଟକେଇ ପାରବା? ଯେନ୍ ସ୍ୱରଟା ଗରିବ ଜନତା ଲାଗି ଉଠ୍ସି, ସଚ୍ଚୋଟତା ଅଛେ, ସେ ସ୍ୱରକେ କେହି ଅତି ସହଜେ ଆପଣ ହରେଇ ନି ପାରନ୍। ଆପଣ ମନେ ରଖିଥାଉନ୍, ସେ ସ୍ୱରଟା ମରିଯିମି କେବେ, କିନ୍ତୁ ମୋର୍ ମୁଣ୍ଡ ଝୁକେନି କେବେ। ଆପଣ ଭାବୁଥିବେ କି ଇ ଲୋକଟା କାଁ ହେଲା ଯେ ବାରମ୍ବାର କହୁଛେ? ଆରେ, ବାରମ୍ବାର କହୁଛେ ଏଥିଲାଗି ଯେ ମୁଇଁ ପେସେଣ୍ଟମାନଙ୍କର କଣ୍ଟାକ୍ଟରେ ଆସୁଛେଁ, ତାଙ୍କର କଷ୍ଟ ଦେଖୁଛେଁ, ସେମାନେ କାନ୍ଦୁଛନ୍, କିନ୍ତୁ ସେମାନେ ଉପସ୍ଥାପନ କରବା କଥା କରି ନି ପାରବା, ଡରୁଛନ୍ ସେମାନେ, ଭାଏଲ୍ କାଣା ହେଇଯିବା କାଁ ବୋଲିକିରି। ତାଙ୍କର ଉପସ୍ଥାପନ, ତାଙ୍କର ମନର କଥାକେ, ତାଙ୍କର କଷ୍ଟକେ ଜଣେ ଦରଦୀ ଚିକିତ୍ସକ ହିସାବେ ମୁଇଁ ଉପସ୍ଥାପନ କରୁଛେଁ। ଆଜି ମୁଇଁ ସତ୍ କଥା କହୁଛେଁ, ଆମ୍ବୁଲାନ୍ସ ଡ୍ରାଇଭର ଯେତେବେଲେ ବନ୍ଦ କରିଦେଇଥିଲା ଗୁଟେ ପେସେଣ୍ଟକେ, କେହି ଜଣେ ବି ସ୍ୱର ଉତ୍ତୋଳନ ନାଇଁ କଲେ, କେବଳ ମୁଇଁ ଗୁଟେ ସ୍ୱର ଉତ୍ତୋଳନ କଲି। ମୋର ଏଗେନଷ୍ଟରେ ଆମର ଗୁଟେ ଖ୍ୟାତନାମା ପ୍ରଫେସର, ସେ ମୋର୍ ନାତି ଗଲା ତାଙ୍କୁ, ମାନେ, ଯଅ ତମେ ତାର୍ ନାତି ଏଟ୍ରୋସିଟି କେସ୍ ବୋଲିକିରି କହେଲା, ତାଙ୍କୁ ମତାଲା। ଆମର ଜଣେ ଖ୍ୟାତନାମା ପ୍ରଫେସର, ଯେ ଭାବସି ମାନେ ନର୍ସିଂ ଉପରେ କାମ କରସି, ସେ ଏନ୍ତା କହେଲା। ତ ମୋର୍ ବିରୁଦ୍ଧରେ ଲାଗିପାରନ୍, ଲାଗିପାର କେହି ବି, କିନ୍ତୁ ଯେହେତୁ ସଚ୍ଚୋଟତା ଥିବା ପର୍ଯ୍ୟନ୍ତ ମୁଇଁ କାହାର ଡରେନି, କାହାକେ ଖାତିର ନାଇଁ କରି। ମୋର୍ କୌଣସି ଉଦ୍ଦେଶ୍ୟ ନାଇଁନ, ଉଦ୍ଦେଶ୍ୟ ମୋର୍ ବ୍ୟାଡ୍ ଇଣ୍ଟେନସନ୍ ହିଁ ନାଇଁନ। ଯଦି ମତେ ରାଜନୀତି କରବାର୍ ଥିତା, ମୁଇଁ ଡରମି କାହାକେ? କାହାର ମୋର୍ କେହି ମୋର୍ କିଛି କରି ବି ନାଇଁ ପାରନ୍। ମନେ ରଖିଥାଉନ୍, ଯେତେ ଦିନ ତକ୍ ମୁଇଁ ଜନତାର ମାନେ ସ୍ୱର ଉତ୍ତୋଳନ କରୁଥିମି, ଭଗବାନଙ୍କ ଆଶୀର୍ବାଦ ମୋର୍ ପାଖେ ଅଛେ, ମା ସମଲେଇଙ୍କର, ମା ପ୍ରଭୁ ଜଗନ୍ନାଥଙ୍କ ମତେ ଆଶୀର୍ବାଦ ଅଛି, ମୋର୍ ମାର ଆଶୀର୍ବାଦ ଅଛେ, ମତେ କେହି କିଛି କରି ବି ନାଇଁ ପାରନ୍। ମତେ କିଏ ଭାଙ୍ଗି ବି ନାଇଁ ପାରେ। ମୋର୍ ଜୀବନରେ ମୁଇଁ ଯାହା ବି କରିଛେଁ, ଭାବି ଚିନ୍ତି କରି କରିଛେଁ, କେବେ ନାଇଁ ଭାବୁନ୍। ଆଉ ସବୁବେଲେ କହୁଛେଁ, ଯେନ୍ଟା କରିଛେଁ, ଠିକ୍ କରିଛେଁ, ଯେନ୍ଟା କରୁଛେଁ, ସେଟା ବି ଠିକ୍ କରୁଛେଁ, ଯେନ୍ଟା କର୍ମି, ସେଟା ବି ଠିକ୍ କର୍ମି। ଆଉ ସେଟା ବାର ବାର କର୍ମି। ଯଦି ସେଟା ଭୁଲ୍ ଏ, ବାର ବାର ସେ ଭୁଲ୍ କର୍ମି, ବାର ବାର ଭୁଲ୍ କର୍ମି। ଆଉ ମତେ କାଣା କରବାର୍ ଅଛେ କରବେ, ମୋର୍ କିଛି ଫରକ୍ ନାଇଁ ପଡ଼େ। କାରଣ ମୁଇଁ ସଫିସିଏଣ୍ଟ ଏ, ପାରାକୁଆଟ ଆନ୍ଦୋଳନ ପ୍ରମାଣିତ କରିଦେଇଛେ। ମତେ କାହାର ସାହାଯ୍ୟ ଦରକାର ନାଇଁନ। ଗରିବ ଜନତାର ଆଶୀର୍ବାଦ ଅଛେ, ଲୋକଙ୍କ ଆଶୀର୍ବାଦ ଅଛେ, ଏବେ ମତେ ସମସ୍ତଙ୍କର ସପୋର୍ଟ ମିଲିଛେ। ମୁଇଁ ସେ ସପୋର୍ଟକେ, ମାନେ ତାଙ୍କର ଯେନ୍ ଦୁଃଖ, ଦରିଦ୍ର ମାନଙ୍କର ଯେନ୍ କଷ୍ଟ, ସେ କଷ୍ଟ, ତାଙ୍କର ଅଶ୍ରୁଟା ଯେତେବେଲେ ବାହାରସି ନା, ବଡ଼େ ବଡ଼େ ରାକ୍ଷସ ମାନଙ୍କର ଅନ୍ତ ଘଟସି। ମନେ ରଖିଥାଉନ୍, କେଡ଼େ ବଡ଼ ବି ମାନେ ପଇସା ବାଲା ଥାଉ, ତାର ଅନ୍ତଟା ଆପଣ ମାନେ ଦେଖିଛନ୍। କେଡ଼େ ବଡ଼ ନେତାଟା କେନ୍ତା ମଲା, ଆପଣ ସମସ୍ତେ ଜାଣିଛନ୍। ତ ମୁଇଁ କହେବାର୍ ନାଇଁ ଚାହେଁ ସେ ଜିନିଷ ଗୁଡ଼ାକ। ଯେ ପାପ ଅଧର୍ମ ବିତେ ବଢ଼େ ଯେବେ ବହୁତ, ଗଲା ବେଲେ ଯାଏ ମୁଲୁ ସହିତ। ଯେତେବେଲେ ବି ଆପଣ ଅଧର୍ମ ବଢ଼ିଯିବା, ସେଟା ନିଶ୍ଚୟ ନିପାତ ହେବା, ଯିଏ ବି ଥାଉ, ଚାହେ ମୁଇଁ ଚାହେ ଅନ୍ୟ କିଏ ଥାଉ। କିନ୍ତୁ ଆଉ ଥରେ ମୁଇଁ କହୁଛେଁ, ସତର୍କ ରହିବେ। ଇ ବ୍ୟକ୍ତି ହାର କେବେ ମାନିନି ନା ମାନବା। ଇତାର ପାଖେ ଗରିବ ଜନତାର ଆଶୀର୍ବାଦ ଅଛେ। ପଇସା ବେଶୀ ନାଇଁନ, ପାୱାର ନାଇଁନ, କିନ୍ତୁ ଇ ପାୱାରଟା ଚାହିଁଲେ ଦେଖେଇଦେବା କାଣା ପାୱାର ଅଛେ। ଠିକ୍ ସମୟରେ ଖାଲି ମାରିକରି ହାତ ତ ମାରିକି ଦେଖ କ୍ଲିନିକକେ, ଆପଣ ଜାନବେ କାଣା ଇ କ୍ଲିନିକର ଝଟକା। ଏନ୍ତା କରେଣ୍ଟ ଲାଗ୍ବା, 1000 ଭୋଲ୍ଟ, ଛତକା ହେଇକି ନାଇଁ ପଡ଼ବ ବୋଲେ ମତେ କହେବ, ଇ କ୍ଲିନିକର କାଣା ମହତ୍ୱ ଆଉ କାଣା ପାୱାର। ବଡ଼ ବଡ଼ କର୍ପୋରେଟ ପିଲା ତାର ଆଗେ ଝୁକି ଯିବେ। ନାଇଁ ଭାବୁନ୍, ଏଟା ଗୁଟେ ଚାରିଟା କାନ୍ଥିରେ ତିଆରି ଗୁଟେ ଛୋଟିଆ କ୍ଲିନିକଟେ। କ୍ଲିନିକର ମହତ୍ୱ ହଉଛେ, ଏଇଟା ହଉଛେ ପରିଶ୍ରମର, ଅନେଷ୍ଟିର, ସାଧୁତାର, ଆଉ ଗୁଟେ ଭଲ୍ ଉଦ୍ଦେଶ୍ୟ ନେଇକରି ଗଠିତ, ଗୁଟେ ମହତ୍ ଉଦ୍ଦେଶ୍ୟ ନେଇ ଗଠିତ ଗୁଟେ ମନ୍ଦିରଟେ। ସେ ମନ୍ଦିରକେ ଛୁଇଁବାର ସାହସ କରବେ, ଝଟକା 1000 ଭୋଲ୍ଟର ଲାଗ୍ବା, ତମେ ତ ତମେ, ତମର 100ଟା ବଂଶ ଯାକ ନିପାତ ହେଇଯିବା। ମନେ ରଖିଥାଉନ୍, ମୁଇଁ ଏଇଟା ସତରେ କହୁଛେଁ। ଏଇଟା ମୁଇଁ ଗୁଟେ ମାନେ ଦରଦୀ ଚିକିତ୍ସକ ହିସାବେ, ଆଉ ମୋର୍ ବିରୁଦ୍ଧରେ ଯଦି କିଛି ଷଡ଼ଯନ୍ତ୍ର ବି କରବ, ତାର ପର୍ଦ୍ଦାଫାଶ ବି କରମି, ଆଉ ତାର ଠିକ୍ ଉଚିତ ସମୟରେ ଉଚିତ ଦଣ୍ଡ ବି ପ୍ରଭୁ ଜଗନ୍ନାଥ ତ ଦେବେ ହିଁ ଦେବେ, ମା ସମଲେଇ ତ ଦେବେ ହିଁ ଦେବେ। ପଶ୍ଚିମ ଓଡ଼ିଶା କେବଳ ନୁହେଁ, ସାରା ଓଡ଼ିଶାବାସୀଙ୍କର, ମତେ ସାରା ଭାରତବାସୀଙ୍କର ଆଶୀର୍ବାଦ ଅଛି। ଯଦି ମୁଇଁ ପ୍ରକୃତରେ ଯଦି ମହତ୍ ଉଦ୍ଦେଶ୍ୟ ନେଇକରି ଲୋକଙ୍କ ଲାଗି କାମ କରୁଛେଁ, ମୋର ଯଦି କିଛି ବ୍ୟାଡ୍ ଇଣ୍ଟେନସନ୍ ନାଇଁନ, ପ୍ରଭୁ ଜଗନ୍ନାଥ ମତେ ତାର ଫଲ ଦେବେ। ଯଦି ଖରାପ କାମ କରୁଥିମି, ନିଶ୍ଚୟ ମତେ ବି ପନିଶମେଣ୍ଟ ଦେବେ। ଯଦି ଭଲ୍ କାମ କରୁଥିମି, ଭଗବାନ ମତେ ସହାୟକ ହେବେ। ମୁଇଁ ଆଉ ଥରେ ଆପଣମାନଙ୍କରନୁ, ମାନେ ଆପଣମାନଙ୍କୁ ଭରସା ଦଉଛେଁ, କିଏ ରହୁ ନ ରହୁ, ଆପଣଙ୍କର ପାଖେ ମୁଇଁ ରହେମି। ଯେତେ ଦିନ ତକ୍ ମୋର୍ ଜୀବନ ଅଛି, ମାନେ ସବୁଦିନ ଆପଣଙ୍କର ସ୍ୱାର୍ଥ ଲାଗି, ଆପଣଙ୍କର ଉନ୍ନତି ଲାଗି ସଂଗ୍ରାମ ଜାରି ରହବା। ଆଜି ରହେଁ ନା ରହେଁ, ମୋର୍ ଲାଗି ମହତ୍ୱ ନାଇଁ ରଖେ। ମହତ୍ୱ ରଖ୍ସି ମୋର୍ ବାପାଙ୍କ, ତାଙ୍କର ପ୍ରିନ୍ସିପୁଲ, ତାଙ୍କର ଯେନ୍ ସଂସ୍କାର, ସେ ସଂସ୍କାର ନେଇକରି ମୁଇଁ ଚଲିଛେଁ ଆଉ ଚଲମି। ଇ ଭରସା ଦେଇକି ସମସ୍ତଙ୍କୁ ମୁଇଁ କହେମି, ଏ ଭିଡିଓ ସେମାନଙ୍କୁ ଗୁଟେ ଆବାଜ ହେବା, ଗୁଟେ ଚ୍ୟାଲେଞ୍ଜ ହେ, ଯେନ୍ ମାନେ ଭାବସନ୍ ଯେ ଇ ବ୍ୟକ୍ତି କାଣା କରିପାରବା। ଇ ବ୍ୟକ୍ତି ଚାହିଁଲେ ବହୁତ କିଛି କରିପାରବା। ଇ ବ୍ୟକ୍ତି ପାଖରେ ବହୁତ ଭଗବାନ କ୍ଷମତା ଦେଇଛେ, ଜ୍ଞାନ ଦେଇଛେ, ଶକ୍ତି ବି ଦେଇଛେ, ଜନ ସମର୍ଥନ ଅଛେ, କିଛି ବି ପରିବର୍ତ୍ତନ କରିପାରବା। ନାଇଁ ଭାବୁନ୍, ଇ ବ୍ୟକ୍ତି ଚୁପଚାପ ରହେଲା ଲୋକେ, ଇ ବ୍ୟକ୍ତି ହାତେ ବହୁତ କିଛି ଅଛି। କିନ୍ତୁ ଆପଣ ଯଦି ଭାବୁଛନ୍ ରାମଚନ୍ଦନୀ ଏକଲା ଏ ବୋଇଲେ ଭୁଲ ବୁଝୁଛନ୍। ତାର୍ ପାଖେ କାଣା ଅଛେ, ଠିକ୍ ସମୟରେ ଠିକ୍ ଜାଗାରେ ଆପଣ ଜାଣିଯିବେ। ଆଉ ଅଧିକା ମୁଇଁ କିଛି ନାଇଁ କହେ। ମା ସମଲେଇ ସମସ୍ତଙ୍କୁ ଭଲ୍ ରଖୁ, ପ୍ରଭୁ ଜଗନ୍ନାଥ ସମସ୍ତଙ୍କୁ ଠିକ୍ ରଖୁ। ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ।